ଆଜ୍ଞା ନମସ୍କାର। ଏସ୍ଏନ୍ କବିତା ଚ୍ୟାନେଲରେ ଆପଣ ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ ସହିତ ବହୁତ ସାରା ଶୁଭକାମନା। ବନ୍ଧୁଗଣ, ଆପଣମାନଙ୍କର ପ୍ୟାର ଆଉର୍ ଭଲ ପାଇବାରେ ଆମେ ବହୁତ ଖୁସି। ଆର୍ ସେଥିର୍ ଲାଗି ଆପଣଙ୍କର ଲାଗି ଆଉର୍ ଆଗକେ ଆମର୍ ଦୈନନ୍ଦିନ ଜୀବନରେ ଯାହା ବି ଆପଣଙ୍କର ସହିତ ଘଟୁଛେ ନା, ହେ ସବୁକେ ନେଇକରି ଆମେ ଲେଖବାର ଗୁଟେ ପ୍ରୟାସ କରୁଛୁଁ। ଆଉ ଖାଲି ଏଇଟା ଏଥିର୍ ଲାଗି ପ୍ରୟାସ ନାଇଁ ସେ, ଯେନ୍ତିକି ଯଦି ଆମର୍ ମାତୃଭାଷାକେ ଆମେ ମହାନ କର୍ମା, ତାହେଲେ ଯାଇକରି ଆମର୍ ଦେଶ ଜାତିର୍ ଲାଗି ଆମେ ଲଢ଼ି ପାର୍ମା, କଥାରେ ଅଛେ। ତ ଆମର୍ କୋଶଲି ଭାଷାକେ ପ୍ରାୟୋରିଟି ଦେବାଟା ଆମର୍ ଗୁରୁ ସତ୍ୟନାରାୟଣ ବହିଦାର, ଯିଏ ଆମର୍ ସୋନପୁରର କୋଶଲି ଭାଷାର ଜନକ, ଏତେ ଚେଷ୍ଟା କରିଛନ୍। ତ ତାଙ୍କର୍ ମାନେ ମାଟିର୍ ଛୁଆ ଯେହେତୁ, ଆମେ ବି ଗୁଟେ ଏଇଟା ଚେଷ୍ଟା ଏ କି କୋଶଲି ଭାଷାରେ ହିଁ ଲେଖା କରିକରି ଆମେ ସମସ୍ତଙ୍କର ପାଖକେ ପହଞ୍ଚାମା। ଆଉ ଅନୁରୋଧ ଯେ ସବୁ ଭାଇମାନେ ଏନ୍ତା ଲେଖୁନ୍ ଆଉ ଏନ୍ତା ଏଇ ଉପରେ କିଛି ଚେଷ୍ଟା କରୁନ୍। ତ ଆଜିର୍ କବିତା ଆମର୍ ଡେ ଟୁ ଡେ ଜୀବନ ଉପରେ। ପହେଲା ଧାନ୍ ଚାଷନୁ ଆରମ୍ଭ କର୍ମା। ପଚା ସଢ଼ା ବଙ୍କି ସଲ୍ କଟାନୁ ମହିଷା ଚକଡ଼ା ଲାଗ୍ସି ଧାନେ, ହେଥୁର୍ ଲାଗି ଋତୁର୍ ଧାନ୍ଟା ଭଲ୍ ନାଇଁ ଲାଗେ ମନେ, ଭଲ୍ ନାଇଁ ଲାଗେ ମନେ। କାଁ ହେଲା ଯେ ବୋଲେ ଋତୁର୍ ଧାନ୍ରେ ଏତେ ପଚା ସଢ଼ା ବେମାର୍ ଲାଗ୍ସି ବୋଲେ ଅବଭିୟସଲି ଚାଷୀର ନୁକସାନ୍ ବେଶୀ ହେସି। କିନ୍ତୁ ତାର୍ ପରେ କାଣା କହେସି? କହେସି ଚାଷୀ ଜାନୁଆରୀନୁ କର୍ମି ଡାଲୋ ଚାଷ୍, କହେସି ଚାଷୀ ଜାନୁଆରୀନୁ କର୍ମି ଡାଲୋ ଚାଷ୍, ଟଲେ ଜାଗା ନାଇଁ, ତିନ୍ ଟଲି ହେସି, ଚାଷୀ କରସି ବଢ଼େ ଆସ୍, ଚାଷୀ କରସି ବଢ଼େ ଆସ୍। ଧୁଁ ଧୁଁ ଫୁଁ ଫୁଁ ଧୁକା ପବନ ବହେସି। ଆଜ୍ଞା, କାଣା ହେସି? ଧୁଁ ଧୁଁ ଫୁଁ ଫୁଁ ଧୁକା ପବନ ବହେସି, କରା ବର୍ଷା ଝାଡ଼ି ଦେବା କାଁ, ମନ୍ଟା ବଢ଼େ ଡରସି, ମନ୍ଟେ ବଢ଼େ ଡରସି। ଆଏବା ବଛରେ ପିଲା ବିହା କର୍ମି, ଧାନ୍ ବିକି ରଖ୍ମି ଟଙ୍କା। ଆଏବା ବଛରେ ପିଲା ବିହା କର୍ମି, ଧାନ୍ ବିକି ରଖ୍ମି ଟଙ୍କା। ଅଦିନିଆ ବର୍ଷା ବର୍ଷି ଦେଲା ହୋ, ତାର୍ ଧାନ୍ ଯାକ ହେଇଛେ ବୋକା, ତାର୍ ଧାନ୍ ଯାକ ହେଇଛେ ବୋକା। ହଁ ଆଜ୍ଞା, କେଡ଼େ ଦୁଃଖର କଥା, ଏତେ ଭାବିଥିଲା, ମାରିଦେଲା ତାର୍ ଧାନ୍କେ, କରା ବର୍ଷା ତ ସବୁ ପୋଡ଼ି ଗଲା। ଲାଗ୍ସି ଭାଇ ଗଜା ହେଇଯିବା କାଟବାର୍ ଆଗରୁ ଧାନ୍। ଲାଗ୍ସି ଭାଇ ଗଜା ହେଇଯିବା କାଟବାର୍ ଆଗରୁ ଧାନ୍। ପଏସା ରଖବାର୍ ସପନ୍ ହେଇଥିଲା, ହଜିଗଲା ତାର୍ ଜ୍ଞାନ୍, ହଜିଗଲା ତାର୍ ଜ୍ଞାନ୍। ସାହା ବୋଲି ତାର୍ ଗାଁର୍ ଦେବୀକେ ବଧୁଛେ ପଟ୍ କେତେ। ସାହା ବୋଲି ତାର୍ ଗାଁର୍ ଦେବୀକେ ବଧୁଛେ ପଟ୍ କେତେ। କିଛି ହେଲେ ତ ବଞ୍ଚେଇ ଦେ ମା, ଗୁହାରି କରୁଛେଁ ତତେ, ଗୁହାରି କରୁଛେଁ ତତେ। ଘର୍ ଭଙ୍ଗା କି ବାଲ୍ ଚୋର୍ ବୋଲି ସର୍ଭେ କରସନ୍ ହାକିମ୍ ଯେତେ। ଗାଁର୍ ଗାଁ ମୁଡ଼ୁ ଫିରି ଆଏସନ୍, ନା ପଚରେଇ କରି ଯାଏସନ୍ ତାକର୍ ବାଟେ, ଯାଏସନ୍ ତାକର୍ ବାଟେ। ଠିବରୁ ବୁଢ଼ାର୍ ଘର୍ ଭାଙ୍ଗିଛେ, ଠିବରୁର୍ ବୁଢ଼ାର୍ ଘର୍ ଭାଙ୍ଗିଛେ, ସରପଞ୍ଚକେ କହେଲା ଯାଇ, ବିଜୁ ପକ୍କା କି ଇନ୍ଦିରା ଆବାସଟେ ମତେ କରିଦେ ଭାଇ, ମତେ କରିଦେ ଭାଇ। ସରପଞ୍ଚ କହେସି, ଟଙ୍କା 10,000କେ ଦୁଇ ବୁତଲ ଆର୍ କୁକୁରା ଗୁଟେ ଲାଗ୍ବା। ଟଙ୍କା 10,000କେ ଦୁଇ ବୁତଲ ଆର୍ କୁକୁଡ଼ା ଗୁଟେ ଲାଗ୍ବା। ଯାହାର୍ ଯାହା ହେଉ, କାହାକେ ମିଲୁ ନାଇଁ ମିଲୁ, ତତେ ଘର୍ ସିଓର ମିଲବା, ତତେ ଘର୍ ସିଓର ମିଲବା। ତାର୍ ପରେ କାଣା ହେଇଛେ ଆଜ୍ଞା, ଚାଲୁନ୍ ଦେଖମା। ଟଙ୍କା ଦେମି ବୋଲି ଗଡ଼ୁ ଗରିଆନୁ ନାକର୍ ନାକ୍ ପୁଟକି କାନର୍ ଝରା କଲି ଗହନା, ଫିର୍ ବି ଘର୍ କେଭେ ନି ଆସବାର୍ ହୋ, ଆଜିକାଲି ମିଲବା ବୋଲି ସରପଞ୍ଚ କରୁଛେ ବାହାନା, ସରପଞ୍ଚ କରୁଛେ ବାହାନା। ପାଠ୍ ପଢୁଛେ ଦିନ୍ ରାତ୍ ପିଲା, ଆଜ୍ଞା, ମୋର୍ ପିଲାର୍ କଥା, ପାଠ୍ ପଢୁଛେ ଦିନ୍ ରାତ୍ ପିଲା, ବଢ଼େ ଚାକିରି ପରୀକ୍ଷା ଦେଉଛେ, ଜାତି ଆଦିବାସୀ ସାର୍ଟିଫିକେଟ୍ ଲାଗି ଆର୍ଆଇ ଅଫିସ୍ ଦୌଡ଼ୁଛେ, ଆର୍ଆଇ ଅଫିସ୍ ଦୌଡ଼ୁଛେ। ଆର୍ଆଇ ଅଫିସ୍ ଗଲେ ତ ଖାଲି ମିତିନି ଆର୍ଆଇ ସାଇନ୍ଟେ କରି ନାଇଁ ଦିଏ। ଆଜିକାଲି ଅନଲାଇନ୍ ହେଲାନ, ଫିର୍ ବି ତ ତାର୍ ଦସ୍ତଖତ ଲାଗି ଗଲେ ଖାଲି ମିତିନ୍ ସାଇନ୍ ନାଇଁ ଦିଏ। ତାର୍ ଆଗେ ଯେନ୍ ଥିସନ୍ ଗୁଟେ ଦୁଇଟା ଲୋକ୍, ତାକର୍ କାଣା ଥିସି? ଗୁଟେ ଦସ୍ତଖତ୍କେ 100 ଟଙ୍କା ଦେବୁ, ଗୁଟେ ଦସ୍ତଖତ୍କେ 100 ଟଙ୍କା ଦେବୁ ବେଲେ ରେଫର କର୍ମି, ଚା ପାନ୍ ଖର୍ଚ୍ଚା ନି ଦେଲେ ହୋ, କେନ୍ତି ଫାଇଲଟା ବଢ଼ାମି, କେନ୍ତି ଫାଇଲଟା ବଢ଼ାମି? ସତେ ଲାଗ୍ସି ଯେନ୍ଟା ସେ ଯେନ୍ ଆମର୍ କାମଟା କରିଛେ କି ନି, ସେ ବହୁତ ଉପକାର କରିଛେ। ହାଁ? ଶଲା ସରକାରନୁ ତୁଇ ଦରମା ପାଉଛୁ, ହେଲେ ବି ଆମର୍ ତୁଇ କାଟ୍ଲେ ଯାଇକରି ପେନ୍ଦି ନି। ଚାଲୁନ୍ ଦେଖମା। ଖଟିଖିଆ ଗଲେ ଲେବର କାର୍ଡ ବନେଇ, ଖଟିଖିଆ ଗଲେ ଲେବର କାର୍ଡ ବନେଇ, ଦଲାଲର୍ ମୁହେଁ ପଡ଼୍ସି। ଆମର୍ ରାଇଜର୍ କଥା ଇଟା ଭାଇ, ଦପ୍ତରକେ ଯାହା କାମ୍ ଥାଉ, ଦଲାଲର୍ କାମ୍ ଆଗ ହେସି, ଦଲାଲର୍ କାମ୍ ଆଗ ହେସି। ହଁ ଆଜ୍ଞା, ଦପ୍ତର ମାନେ ଯେ ଆମର୍ ଅଫିସ୍ ମାନେ ଯେତେ ବି କାମ୍ ଥାଉ, ଦଲାଲ୍କେ ଧଇଲ ବୋଲେ ଟପା ଟପ୍ କାମ୍ ହେବା। ହେଲେ ତାର୍ ଆଗରୁ ଆପଣ ଯଦି ଗଲେ, ତାର୍ ପ୍ରୋସିଡ୍ୟୁର ବୋଲି ବହୁତ ଦୁନିଆ ଭର ଲଫଡ଼ା ଏ। ହେଥିର୍ ଲାଗି ଖଟିଖିଆ ଗଲେ ଲେବର କାର୍ଡ ବନେଇ, ଦଲାଲର୍ ମୁହେଁ ପଡ଼୍ସି। ଆମର୍ ରାଇଜର୍ କଥା ଇଟା ଭାଇ, ଦପ୍ତର ନେ ଯାହା କାମ୍ ଥାଉ, ଦଲାଲର୍ କାମ୍ ଆଗ ହେସି, ଦଲାଲର୍ କାମ୍ ଆଗ ହେସି। ଅଫିସ ନିୟମ କରବୁ ଯଦି 45 ଦିନ ଲାଗ୍ସି। ଯଦି ଲେବର କାର୍ଡ଼ କରବ, ଅଫିସ ନିୟମ କରବୁ ଯଦି 45 ଦିନ ଲାଗ୍ସି, ଦଲାରକେ ଧରବୁ ବେଲେ 30 ଦିନେ କାର୍ଡ଼ ମିଲସି, 30 ଦିନେ କାର୍ଡ଼ ମିଲସି। ହଁ ଆଜ୍ଞା, ବହୁତ ଲମ୍ବା ହେଇଯାଉଛେ, ଆଜି ଏତ୍କିରେ ରହେଲି। କିଛି ଭୁଲ ଥିଲେ ତ୍ରୁଟି ମାର୍ଜନା କରବେ, ଭୁଲ ପାଇଁ କ୍ଷମା ପ୍ରାର୍ଥନା ରଖୁଛି। ନମସ୍କାର, ଜୟ ହିନ୍ଦ।